ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଓମ୍ ପ୍ରକାଶ, ଆପଣଙ୍କୁ ସ୍ୱାଗତ କରୁଛେଁ ଓମ୍ ରିଭ୍ୟୁଜ୍ ଆଣ୍ଡ ଭ୍ଲଗ୍ସର ଆଉ ଗୁଟେ ନୂଆ ଭିଡ଼ିଓରେ। ଜଣେ ଆଜ୍ଞାଟେ ଶିବତଲା ପାଖର ଆମକୁ ଡାକିଛନ୍ ଆଜି। ତାଙ୍କର ପଛଆଡ଼େ, ଘରର ପଛଆଡ଼େ ଯେନ୍ ବେର୍ କହେସୁଁ ଆମେ, ତାଙ୍କର ବେର୍ରେ ପାଖାପାଖି 25 ଡିସମିଲ୍ ଏରିଆରେ ସେ ବହୁତ ବଢ଼ିଆ ଡ୍ରାଗନ୍ ଫ୍ରୁଟ୍ ଚାଷ୍ କରିଛନ୍। ଖାଲି ଡ୍ରାଗନ୍ ଫ୍ରୁଟ୍ ନାଇଁ, ସାଙ୍ଗେ ସାଙ୍ଗେ ସପୁରୀ ପନସ୍, ଅଦା, ଆଉ ବି ଏନ୍ତା ବହୁତ ସାରା ଭେରାଇଟି ତାକର ବାରିରେ ଚାଷ୍ କରିଛନ୍। ତ ତାକରନୁ ପଚରାମା କି ବହୁତ ଲୋକର ଘରେ ତାକର ପଛଆଡ଼େ ବେର୍ ଥିସି, ପାଖାପାଖି କାହାର 10 ଡିସମିଲ୍, 20, 25, 30, ଯାହାର ଯେନ୍ତା ତାକର ବେର୍ ଥିସି। ତ ସେ ବେର୍କେ ବହୁତ ଲୋକ୍ ସଦୁପଯୋଗ ନାଇଁ କରିପାରନ୍। ତ ଆଜ୍ଞା ଯେନ୍ ହିସାବେ ତାକର ବେର୍କେ ସଦୁପଯୋଗ କରିଛନ୍, ସେଟା ତାକରନୁ ଆମେ ଗୁଟେ ଶିକ୍ଷାଟେ ନେମା। ଆଉ ଡିଟେଲରେ ପଚରିକି ବୁଝମା, ଯେନ୍ ଡ୍ରାଗନ୍ ଫ୍ରୁଟ୍ କରିଛନ୍, କେତେ ତାକୁ ପ୍ରଫିଟ୍ ମିଲୁଛେ, କେନ୍ତା ହିସାବେ ମେଣ୍ଟେନାନ୍ସ କରୁଛନ୍, ସାର୍ ଉଷୋ କେନ୍ତା ଲାଗୁଛେ, ଇ ଜିନିଷ୍ ଉପରେ ଡିଟେଲରେ ତାକରନୁ ବୁଝିକରି ଜାନମା। ଆଉ ଦୁଇ ଜଣ ଆଜ୍ଞା ବି ଆସିଛନ୍। ଆଜ୍ଞା, କେନୁ ଆସିଥିଲେ ଆପଣ? ବାଦିଘରୁ ଆଜ୍ଞା। ବାଦିଗୁରୁ? ବାଦିଘରୁ। ଇନୁ କେତେ ଦୁରିଆ ହେବା? ଏନ୍ତା ହେଇଯିବା 20 କିଲୋମିଟର। 20 କିଲୋମିଟର। ହଁ। ମାନେ ଏଇ ବେର୍ ଆସିଥିଲେ ଆପଣ ଦେଖବାର୍ ଲାଗି, ଇନୁ କେନ୍ତା କରି ଚାଷ୍ ହଉଛେ। ହଁ। ଆପଣ ନିଜେ କରବେ ତାମାନେ? ନିଜେ କରବାର୍ ଲାଗି ଆମେ ବି ସେଟା ଦେଖି ଆସିଛୁଁ। ଦେଖି ଆସିଛନ୍। ଠିକ୍ ଅଛେ, ଆପଣ ବି ପଚରାବେ, ଆପଣଙ୍କୁ ଯେନ୍ଟା ଡାଉଟ୍ ଲାଗ୍ବା। ଆଜ୍ଞା। ଆମେ ତାମାନେ ଗୁଟେ ଡିସ୍କସ୍ଟେ କର୍ମା। ଆଜ୍ଞା। କାଣା କାଣା, କେନ୍ତା କରି ଚାଷ୍ କରବାର୍ କଥା, କାଣା ମେଣ୍ଟେନାନ୍ସ ଲାଗୁଛେ, ହଁ। ଗୁଟେ ଖର୍ଚ୍ଚା କାଣା ଆସୁଛେ ଚାଷ୍ କଲେ, ହଁ ଆଜ୍ଞା। ଆଉ କେତେ ପ୍ରଫିଟ୍ ଆସୁଛେ, ହଁ, ହଁ। ଡିଟେଲ୍ ତାମାନେ ଗୁଟେ କଥାବାର୍ତ୍ତାଟେ ହେମା। କଥାବାର୍ତ୍ତାଟେ ହେଲେ ଯେନ୍ଥିର୍ ଲାଗି ଆମେ ବି ଜାନ୍ମା, ଆଜ୍ଞା। ଆଉ ଆମର ଭିଡ଼ିଓ ଯେନ୍ ଦେଖୁଛନ୍ ଚାଷୀ ଭାଇମାନେ, ସେମାନେ ବି ଡିଟେଲରେ ଜାନି ପାରବେ। ଆଜ୍ଞା। ତ ଠିକ୍ ଅଛେ, ଭିଡ଼ିଓକେ ଆମେ ଆରମ୍ଭ କର୍ମା। ମୁଇଁ କହେମି ଚାଷୀ ଭାଇମାନଙ୍କୁ ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖୁନ୍, ଯେନ୍ଥିର୍ ଲାଗି ଆପଣମାନେ ପୁରା ଡିଟେଲ୍ ଇନଫରମେସନ୍ ପାଇପାରବେ। ଆଜ୍ଞା ନମସ୍କାର, ପହେଲା ଆପଣଙ୍କୁ। ଆଜ୍ଞା ନମସ୍କାର। ପହେଲା ଆପଣଙ୍କର ଟିକେ ପରିଚୟ ଦେବେ। ଆଜ୍ଞା, ମୋର୍ ନାଁ ଲକ୍ଷ୍ମଣ ଡନସନା। ଆଜ୍ଞା। ଗାଁଟା ହଉଛେ ନାଇକେନପାଲି। ଏଟା ଶିବତଲା ପଞ୍ଚାୟତରେ ଆସି, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଏଟା ଆମେ ଡ୍ରାଗନ୍ ଚାଷଟା ଏକା କରିଛୁଁ ଏଟା। ଆଚ୍ଛା, ପାଖାପାଖି କେତେ ଏରିଆରେ ଏଇଟା କରୁଛନ୍? ଏଟା ଆଜ୍ଞା 25 ଡିସମିଲ୍ରେ ଏଟା କରିଛୁଁ। 25 ଡିସମିଲ୍। ଆଜ୍ଞା। କେତେଟା ଡ୍ରାଗନ୍ ଫ୍ରୁଟ୍ ଗଛ ଲାଗିଥିବା ଏ ଜାଗାରେ? ଇନେ 700 ଗଛ ଲାଗିଛେ ଆଜ୍ଞା। 700 ଗଛ? ଆଜ୍ଞା। 25 ଡିସମିଲ୍ ଏରିଆରେ? ଆଜ୍ଞା। କେତେ ବର୍ଷ ହେଲା ଆପଣ କରୁଛନ୍ ଏଇଟା? ଏଇଟା ଆମର 5 ବର୍ଷ ହେଇଗଲା ଆଜ୍ଞା। 5 ବର୍ଷ ହେଇଗଲା? ଆଜ୍ଞା। ମାନେ ଆଜି ତ ଏବେ ହେଲା 2025 ଚାଲୁଛେ, 2020ରୁ ଷ୍ଟାର୍ଟ କରିଥିଲେ? ଆଜ୍ଞା। କୋରୋନା ଟାଇମ୍ରେ ଷ୍ଟାର୍ଟ କରିଛନ୍? କୋରୋନା ଟାଇମ୍ରେ ଆଜ୍ଞା ଏଇଟା। ଆଚ୍ଛା, ଆଚ୍ଛା। କେନ୍ତା କରି ଆପଣଙ୍କର ମାଇଣ୍ଡକେ ଆସଲା କି ଗୁଟେ ଡ୍ରାଗନ୍ ଫ୍ରୁଟ୍ କରୁଁ? ଯେହେତୁ ଆମର ଇ ଏରିଆରେ ଡ୍ରାଗନ୍ ଫ୍ରୁଟ୍ ବହୁତ ଲୋକ୍ ନାଇଁ କରବା, ଏବେ କରୁଛନ୍, କିନ୍ତୁ ସେ ଟାଇମ୍ରେ ବହୁତ କମ୍ ଲୋକ୍ କରୁଥିଲେ, ନାଇଁ କରୁଥିବେ ବୋଇଲେ ବି ଚଲବା ତାମାନେ। ଆଜ୍ଞା। ଆପଣଙ୍କର ମାଇଣ୍ଡରେ କେନ୍ତା କରି ଆସଲା? ଏଇଟା ସାର୍, ମୁଇଁ ପହଲା ଫାଷ୍ଟରୁ ଏନ୍ତା ନ୍ୟୁଜ୍ ଚ୍ୟାନେଲ୍ରେ ଏକା ଫାଷ୍ଟ ଦେଖିଥିଲି ଏଟାକେ, ଡ୍ରାଗନ୍ ଫ୍ରୁଟ୍ଟା। ଆଚ୍ଛା। ତ ଦେଖଲା ପରେ ମୁଇଁ ହେତ୍କେ ୟୁଟ୍ୟୁବ୍ରେ ଏକା ଦେଖିଲି ଯେ କେନେ ହଉଛେ ଫାର୍ମିଂ କାଣା ସବୁ। ଡିଟେଲ୍ସ ସବୁ ଦେଖିନି, ଜାଗା ମାନେ ଭିଜିଟ୍ କନି। ଏଟା ହଉଛେ ଇଣ୍ଡିଆର ଆକ୍ଚୁଆଲ ଫାର୍ମିଂ ନାଇଁ ସେଇଟା। ନାଇଁ, ସେ ଇଣ୍ଡିଆର ତ ନାଇଁ, ବାହାରୁ ଆସୁଛେ। ବାହାର କଣ୍ଟ୍ରିରଟା ଏଇଟା। ବିଲକୁଲ। ତ ଆମର ଇନେ ହେବା କି ନି ହୁଏ, ସେଟା ଟିକେ ଡାଉଟ୍ ହେଲା। 2 ବର୍ଷ ତକ୍ ଏଥିରେ ପୁରା ରିସର୍ଚ୍ଚ କନି ଆଉ ଜାନଲି ଟିକେ ଟିକେ ସବୁ। କେନ୍ କେନ୍ ଏରିଆକେ ଭିଜିଟ୍ କରିଥିଲେ ଏଟା ଦେଖବାର୍ ଲାଗି? ଜଣେ ଆଜ୍ଞା କଳାହାଣ୍ଡିରେ ବି କରିଥିଲେ। ଆଚ୍ଛା। ଆଉ ମୁଇଁ ତ ଗୁଟେ ଆଜ୍ଞା ଥିଲେ, ୟୁଟ୍ୟୁବ୍ରେ ଭିଡ଼ିଓ ଛାଡ଼ିଥିଲେ ହରିୟାଣାର। ଆଚ୍ଛା। ତାଙ୍କର ଭିଡ଼ିଓ ମାନେ ପ୍ରାୟ ଦେଖିକରି ମୁଇଁ ଏଇଟା ଆରମ୍ଭ କରିଥିଲି। ମାନେ ୟୁଟ୍ୟୁବ୍ ଭିଡ଼ିଓ ଦେଖିକରି ଆପଣ ତାମାନେ ମୋଟିଭେସନ୍ ମିଲିଗଲା ଗୁଟେ ଡ୍ରାଗନ୍ ଫ୍ରୁଟ୍ କରବାର୍ ଲାଗି। କିନ୍ତୁ ଖାଲି ୟୁଟ୍ୟୁବ୍ ଭିଡ଼ିଓ ଦେଖଲେ ତ ନାଇଁ ହୁଏ, ସେଟା ପ୍ରାକ୍ଟିକାଲି ବି କେନ୍ତା ହଉଛେ ଦେଖବାର୍ ପଡ଼ସି। ତ ଇ ଆଖେ ପାଖେ ଆପଣ ତାମାନେ କଳାହାଣ୍ଡିରେ ଦେଖିଥିଲେ? ଆଜ୍ଞା। କଳାହାଣ୍ଡିରୁ ଦେଖିକରି ଜାନଲେ କେନ୍ତା କେନ୍ତା ହଉଛେ କାଣା କାଣା ସବୁ। ଆଉ କେନ୍ତା କରି ସାର୍ ଉଷୋ ମେଣ୍ଟେନାନ୍ସ କାଣା କରବାଟା, ଇ ଜିନିଷ୍ ମାନେ କେନ୍ତା କରି ଶିଖଲେ? ଦେଖୁନ୍, ମୁଇଁ ଆକ୍ଚୁଆଲ ମୁଇଁ ଗୁଟେ ଚାଷୀ ଆକ୍ଚୁଆଲ ନାଇଁ ସେ। ଆଚ୍ଛା, ଚାଷୀ ନାଇଁ ସେ ଆପଣ? ଆଜ୍ଞା, ଚାଷୀ ନାଇଁ ସେ ମୁଇଁ। ଆଚ୍ଛା। ପେଶାରେ ଜଣେ ମୁଇଁ ଟାଇଲ୍ସ ମିସ୍ତ୍ରୀ ଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଟା। ଆଚ୍ଛା। ଆଉ ଚାଷ୍ରେ ଗୁଟେ ନିଶାଟେ ଥିଲା ଚାଷ୍ ଉପରେ। ଆଚ୍ଛା, ଚାଷ୍ ଉପରେ ଆପଣ ଗୁଟେ ନିଶାଟେ ଥିଲା, ହଁ, ସଉକ୍ ଥିଲା। ଆଚ୍ଛା। ତ ଦେଖଲା ପରେ ସବୁ ଚାଷ୍ ତ ଟିକେ ଟିକେ କରି ଆସୁଥିନୁ, କିନ୍ତୁ ସେନେ ଲାଭ କିଛି ନି ହଉଥାଇ। ଆଚ୍ଛା। କୋବି, ବାଇଗନ୍ ଯାହା ବି ହଉଥିଲା ଟିକେ ଟିକେ, ହଁ। ଟିକେ ଯେନ୍ ଜାଗା ଅଛି ଆମର୍, ହଁ। ସେଥିରେ କରୁଥିନୁ। ତ ପ୍ରଫିଟ୍ କିଛି ନି ହଉଥାଇ ସେନେ। ହଁ। କେତେବେଲେ ଟମାଟୋ ଲଗାଲେ 2 ଟଙ୍କା କିଲୋ ହେଇଯାଏ ଆଜ୍ଞା, ବିଲକୁଲ। ମଞ୍ଜି ଅଧିକା ରେଟ୍। ବିଲକୁଲ। କିଛି ଲାଭ ନି ହଉଥାଇ, ଖାଇବାର୍ ନେଗା ସବୁ ପଲେଇ ଯାଉଥିଲା। ତ ଡ୍ରାଗନ୍ ଫ୍ରୁଟ୍ ଯେତେବେଲେ ଜାନଲା ପରେ, ହଁ। ଆମେ ଥରେ ଲଗାଲେ ସେନେ ଆଜ୍ଞା ମାନେ ବୋଲୁଥିଲେ 25 ବର୍ଷ ତକ୍ ଇ ଫଲ୍ ଦେବା। ଆଚ୍ଛା। ସତେ 25 ବର୍ଷ ଫଲ୍ ଦେବା ଆଜ୍ଞା ବୋଲିକିରି ଆମେ ସେ ଉପରେ ପହଲା ଜାନବାର୍ କେ ପଡ଼ଲା। 25 ବର୍ଷ ନି ବି ଚାଲଲା। ଯଦି 10 ବର୍ଷ ବି ଚାଲଲା ବେଲେ ଆମର୍ ଲାଗି ପ୍ରଫିଟ୍ ହେବା, ଯେହେତୁ ବାରମ୍ବାର ଜଗାବାର୍ ନାଇନ। ମାନେ ଥରେ ଜଗାଲେ। ଥରେ ଜଗାଲେ ଲଙ୍ଗ ଟାଇମ୍ ତକ୍ ଇ ଗଛ୍, ଇଟା ଯେନ୍ତା କି ଗଛ୍ ଦିଶୁଛେ, ଆଜ୍ଞା। ଥରେ ଜଗାଲେ ମାନେ ଏନ୍ତା ହିସାବେ ଏଇଟା ଥିବାନ। ଏଇଟା ଥିବାନ, ଏଇଟା 10 ବରଷ ତକ୍ ଆପଣ କହୁଛନ୍, କିନ୍ତୁ ଯେନ୍ ମାନେ ଅଲରେଡ଼ି ଯେନ୍ ଆଗରୁ କରୁଛନ୍, ସେମାନେ 25 ବରଷ ତକ୍ ଚଲବା ବୋଲି କହୁଛନ୍। ଚଲବା ବୋଲି କହୁଛନ୍। ମାନେ ଗୁଟେ ପିଢ଼ି ତକ୍ ତାର୍ ମାନେ, ନାଇଁ କି? ଆଜ୍ଞା, ଆଜ୍ଞା। ଥରେ ଚାଷ୍ କଲେ ମାନେ ଗୁଟେ ପିଢ଼ି ତକ୍ ସେ ଖାଇ ପାରବେ ତାର୍ ମାନେ। ଆଜ୍ଞା, ଆଜ୍ଞା। ଡିଟେଲରେ ଆପଣ କହେବେ ତାର୍ ମାନେ ଆପଣଙ୍କର ଏକ୍ସପିରିଏନ୍ସ। ଆଜ୍ଞା। ତ ତା ମାନେ ଗୁଟେ ଗଛ୍ ଇଟା କଲେ କେତେ ଖର୍ଚ୍ଚା ଆସିଯାଉଛେ, ଗୁଟେ ଗଛରୁ କେତେ ପ୍ରଫିଟ୍ ଆସିଯାଉଛେ ଗୁଟେ ବର୍ଷରେ? ଆଜ୍ଞା ଦେଖୁନ୍, ଫାର୍ଷ୍ଟ ବର୍ଷ ତ ଗୁଟେ ଏଭାରେଜ୍ ଅଛେ ତାର୍ 2 କିଲୋ ଏ। ଆଚ୍ଛା, ଫାର୍ଷ୍ଟ 2 କିଲୋ ଆସ୍ବା। 2 କିଲୋରୁ ସେଟା ଇଟା ହେବା, ତାପରେ ସେକେଣ୍ଡ ବର୍ଷରେ ପାରେ କେ ସେଟା ମାନେ 7 କିଲୋ, 8 କିଲୋ ତକ୍ ଆସିଯିବା। ସେକେଣ୍ଡ ବର୍ଷ। ହଁ, ତାପରେ 3 ନମ୍ବର ବର୍ଷକେ ଡାଇରେକ୍ଟ ସେଟା ମାନେ 20 କିଲୋ ତକ୍ ପଲାସି। ଆଚ୍ଛା। 4 ନମ୍ବର ବର୍ଷକେ ଡାଇରେକ୍ଟ 30 କିଲୋ ପଲାବା, ଯେନ୍ଟା କି ଆମର ଏବେ ବାଲାନ୍ସରେ ଅଛି, 30 କିଲୋ ପ୍ଲସ୍ରେ ଚାଲସି। ଆଚ୍ଛା। ଆମର ଗୁଟେ ଷ୍ଟମ୍ପରେ। ବିଲକୁଲ, ବିଲକୁଲ। ଆମେ ଷ୍ଟାର୍ଟିଂରୁ ଡିସ୍କସ୍ କର୍ମା। ଆପଣ ପହେଲା କହୁନ୍, ଇଥିର ଚାରା କେନୁ ଆନଲେ ଆପଣ? ଚାରା ମୁଇଁ ଇଟା ହରିୟାଣାରୁ ଏକା ମଗେଇଥିଲି। ହରିୟାଣାରୁ ମଗେଇଥିଲେ? ହଁ। କେନ୍ତାରେ ମଗେଇଥିଲେ? ଏଇଟା ଅନଲାଇନରେ ଏକା ମଗେଇଥିଲି ଏଇଟା। ଆଚ୍ଛା, ସେନୁ ସେ ଆଜ୍ଞା ପଠେଇ ଦେଇଥିଲେ। କେତେ ପଡ଼ିଥିଲା ଆପଣଙ୍କୁ ଗୁଟେ ଚାରା? ଗୁଟେ ଚାରା ମତେ ସେତେବେଲେ ମୁଇଁ 100 ଟଙ୍କାରେ ଦେଇକିରି ଆନିଥିଲି। କେତେଟା ଚାରା ଆନିଥିଲେ? ମୁଇଁ ସେନୁ ଥୁଡ଼େ ମୁଇଁ ହରିୟାଣାରୁ ଆନିଥିଲି ଆଉ ଅଧା କଳାହାଣ୍ଡିରୁ ଆନିଥିଲି। ଆଚ୍ଛା, କଳାହାଣ୍ଡିରୁ ବି ଅଧା। ଯେହେତୁ ସେଟା ବାହାରୁ ଆସିଛେ, ସେଟା ଯଦି ଫେଲୁଅର୍ ହେଲା ବୋଲେ ଆମର ଇନରଟା ବି ହେବା ଦୁଇଟା। ବାକି ଦୁଇଟା ସେମ୍ ଭେରାଇଟି ଥିଲା, ଦୁଇଟା ସକ୍ସେସ୍ ହେଇଛି। କେତେ ଗଛ ଆନିଥିଲେ, କେତେ ଖରାପ ହେଇଗଲା ଆଉ କେତେ ସକ୍ସେସ୍ ରହେଲା? ନାଇଁ, ପୁରା 100% ସକ୍ସେସ୍ ଅଛେ। ଇନେ 700 ଗଛ ଲାଗିଛେ। 700 ଚାରା ଆନିଥିଲେ? ହଁ। କେତେ ବର୍ଷ ଲାଗିଥିଲା ତା ମାନେ ଗୁଟେ ଫଲ୍ ଆସବାର୍ ଲାଗି? ଫଲ୍ ଇନେ ଆସବାର୍ ଲାଗି ପହଲା ବର୍ଷ ଜଗାନୁ, ଗୁଟେ ବର୍ଷ ପରେ ଏକା ତାର୍ ଫଲ୍ ଆସିଯାଇଥିଲା। ଗୁଟେ ବର୍ଷ ପରେ? ହଁ। ତାର୍ ସିଜନଟା ଆକ୍ଚୁଆଲ ଇଟା ମେରୁ ଚାଲସି, ମେରୁ ଅକ୍ଟୋବର ତକ୍ ତାର୍ ସିଜନ। 6 ମାସ ଫଲସି। ଆଚ୍ଛା। ଆଉ 6 ମାସ ବନ୍ଦ ରହେସି। 6 ମାସ ତା ମାନେ ଫଲ୍ ଦେସି ପୁରା କଣ୍ଟିନ୍ୟୁ। 6 ମାସ ପଇସା ଦେବା। ହଁ, ହଁ। ଆର୍ 6 ମାସ ବନ୍ଦ ରହେବା। ଏବେ କହୁନ୍ ଆମକୁ ଯେ ଗୁଟେ ଗଛ୍ ଜଗାବାରେ କେତେ ଆପଣଙ୍କୁ ଖର୍ଚ୍ଚା ହେଇଗଲା? ତା ମାନେ ମୁଇଁ ଦେଖୁଛେଁ ଗୁଟେ ପିଲର ଗାଡ଼ିଛନ୍ ଇଠାନେ, ସିମେଣ୍ଟ ପିଲର। ଗୁଟେ ଗଛରେ ଦେଖମା ବୋଇଲେ ଆମର୍ ତାର୍ ଷ୍ଟ୍ରକ୍ଚରରେ ବେଶୀ ଖର୍ଚ୍ଚା ହଉଛେ। ଚାରାରେ ତ କମ୍ ଖର୍ଚ୍ଚା ହଉଛେ। ଆଉ ତାର୍ ଷ୍ଟ୍ରକ୍ଚର ବେଶୀ, ଯେହେତୁ ସିମେଣ୍ଟ ପିଲର ରଡ୍ ଲାଗୁଛେ, ସେଥିରେ ଗୁଟେ ଗଛରେ ଲଗାବାର୍ ନେ ନିହାତି ଟଙ୍କା 700 ତକ୍ ଆସିଯାଉଛେ। ମାନେ ଟୋଟାଲ ଖର୍ଚ୍ଚା ସବୁ ଜିନିଷ ମିଶେଇକରି ଲେବର। ସେତେବେଲେ ତ ଆମେ ଅଧିକା ଦେଇଥିନୁ, ଚାରା ଆଉ ଲଗେଇଥିନୁ। ଏବେ ଯେନ୍ଟା ଆମେ ଚାଷୀ ଭାଇମାନକୁ ଚାରା ଦଉଛୁଁ, ଆମେ କମ୍ ରେଟ୍ରେ ଚାରା ଦଉଛୁଁ। ଆଚ୍ଛା, ଆପଣ ଚାରା ଏବେ ରଖୁଛନ୍? ଆଜ୍ଞା, ଆଜ୍ଞା। ଆଉ ଚାଷୀ ଭାଇମାନକେ ଯୋଗେଇ ବି ପାରବେ? ହଁ, ଯୋଗେଇ ପାରମା ଯେତେବେଲେ। ଯେତେବେଲେ ବି? ଆଜ୍ଞା। କିଛି ଅସୁବିଧା ନାଇଁ? ନାଇଁ। ଚାରା କେନ୍ତା କରି ହେଇପାରୁଛେ ଏଇ ଗଛରୁ? ଚାରା ଆମେ ଯେନ୍ ଫଲ୍ ଯେନ୍ ଡେହିରେ ଆସିଛେ, ତାହାକେ ଆମେ ରୁଟ୍ ହରମୋନ୍, ଫଙ୍ଗିସାଇଡ୍ ଦେଇକରି 3 ମାସ ଲାଗ୍ସି ଚାରା, ପଲିଥିନ୍ରେ ପ୍ୟାକିଂ କରିକି ସେଟାକେ ଦେବାର୍। ମାନେ ଏଟା ଯେହେତୁ କ୍ୟାକ୍ଟସ୍ ଟାଇପ୍ର, କ୍ୟାକ୍ଟସ୍ ପ୍ରଜାତିର ଏଇଟା, ତ ଆମେ ଯଦି ଏଇଟା ଯେକୌଣସି ପାର୍ଟ ଟିକେ କାଟିକରି ବି ଆମେ ଚାରା ବନେଇ ପାରମା। ବନେଇ ପାରମା। କିଛି ଅସୁବିଧା ନାଇଁ। ନାଇଁ। ଆଚ୍ଛା। ଆରାମସେ ହେଇଯାଏସି ସେଟା। ବହୁତ ବଢ଼ିଆ, ବହୁତ ବଢ଼ିଆ। ଯେହେତୁ ମୁଇଁ ଦେଖୁଛେଁ ବହୁତ ଲମ୍ବା ଲମ୍ବା ଅଛି। ଆଜ୍ଞା। ଆଉ ଏଇ ଜାଗାରେ ଏଇଟା କେତେଟା, ଗୁଟେ ଏନ୍ତା ଥିରେ ତାମାନେ କେତେଟା ଫଲ୍ ଆସି ପାରବା? ଦେଖୁନ୍, ଗୁଟେ ଥିରେ ମିନିମମ୍ ସାତଟା ଆଠଟା ବି ସିଜନ୍ ସରବା ତ 6 ମାସ ଭିତରେ ଆସିଯାଏସି। ସାତଟା। ମିନିମମ୍ ତିନିଟା ଚାରିଟା ସିଓର ଏ। ଗୁଟେ ସିଜନରେ? ହଁ, ଗୁଟେ ସିଜନରେ, ଯେନ୍ଟା 6 ମାସର ସିଜନ। ମାନେ ଗୁଟେ ଲମ୍ବା ଥିରେ ଗୁଟେ ସିଜନରେ ସାତଟା ଆଠଟା ଆସୁଛେ ଏବେ? ଆଜ୍ଞା। ଆଉ ଷ୍ଟାର୍ଟିଂରେ କେତେଟା ଆସୁଥିଲା ଗୁଟେ ଥିରେ? ଷ୍ଟାର୍ଟିଂରେ କମ୍, ଯେହେତୁ ତାର୍ ଡାଲ୍ ଥିବା। ହଁ। ଗୁଟେ ଥିରେ ଗୁଟେ ବି ଆସବା, ହଁ। ଦୁଇଟା ବି ଆସବା, କମ୍ ଡାଲ୍ ଥିବା। ଇହାଦେ ବେଶୀ ଡାଲ୍ ଅଛେ ବୋଲେ ଗୁଟେ ଗୁଟେ ଆସଲେ ବି ବହୁତ ଫ୍ରୁଟ୍ ହେବା। ଗୁଟେ ବର୍ଷରେ, ଷ୍ଟାର୍ଟିଂ ଯେତେବେଲେ କଲେ, ଗୁଟେ ବର୍ଷରେ କେତେଟା ଡାଲ୍ ଆସିଥିଲା ଫାର୍ଷ୍ଟ ବର୍ଷ? ଫାର୍ଷ୍ଟ ବର୍ଷ ନେ ଏନ୍ତା ମିନିମମ୍ 20-22ଟା ତକ୍ ଡାଲ୍ ହେଇଯାଏସି। ମାନେ ଗୁଟେ ବର୍ଷରେ 20-22ଟା ଡାଲ୍ ହେଇଯାଉଛେ? ହଁ। ଆଚ୍ଛା, ବହୁତ ବଢ଼ିଆ। ଆଉ ଏବେ ଏଇଟା କେତେ ବର୍ଷ ହେଲାନ? 5 ବର୍ଷ ହେଇଗଲା। 5 ବର୍ଷ ହେଇଗଲା। 5 ବର୍ଷରେ ଏତ୍କି ଇଟା ହେଇଗଲାନ ତାମାନେ। ଆଜ୍ଞା। ଆଉ ଇଥିରୁ ଆପଣ ପ୍ରୁନିଂ ବି କରିଥିବେ, କଟିଂ ବି କରିଥିବେ। ହଁ, ପ୍ରତି ବର୍ଷ କାଟବାର୍ କେ ବି ପଡ଼ସି। ଆଚ୍ଛା, ତାମାନେ ଇ ପିଲର ଯେନ୍ଟା ଅଛେ, ଇ ପିଲର କେପାସିଟି କେତେ? ତାମାନେ କେତେ ଅଧିକା ତକ୍ ତାର ଉପରେ ଆସି ପାରବା? ମିନିମମ୍ 10 କୁଇଣ୍ଟାଲ ତକ୍ ଲୋଡ୍ ନେଇ ପାରବା। 10 କୁଇଣ୍ଟାଲ ତକ୍? ଆଜ୍ଞା। ଫଲ୍ ଆଉ ଇ ଯେନ୍ ଅଛେ କ୍ୟାକ୍ଟସ୍, ସବୁ ମିଶେଇକରି ତାମାନେ? ହଁ, ସବୁ ମିଶେଇକରି। 10 କୁଇଣ୍ଟାଲ ତକ୍। ହଁ। ଇଟା ଥରେ ଲଗାଲେ କାଣା କି ସିମେଣ୍ଟ ପିଲର ଲଙ୍ଗ ଟାଇମ୍ 40 ବର୍ଷ ତକ୍ କାମ କରବା। ଆମର୍ ଇଟା ଜଲଦି ଖରାପ ନି ହୁଏ, ଗଛରେ ଲଗାଲେ ନି କାମ ଦିଏ। ଆଚ୍ଛା। ଗଛ ଗାଡ଼ି କରି ଲଗାଲେ। ଆଉ ଏବେ ଆପଣ 5 ବର୍ଷ ପରେ ଇଥିରେ ଆପଣଙ୍କୁ କେତେ ଆସୁଛେ ଗୁଟେ ବର୍ଷରେ, ତାମାନେ? ବର୍ଷକେ ଆମର୍ ଗୁଟେ ସିଜନରେ ବର୍ଷକେ ଆମର୍ 3.5ରୁ 4 ଲକ୍ଷ ଇନେ ଆମେ ଇନକମ୍ ଦେସି। ଖାଲି ଡ୍ରାଗନରେ ଏକା। ଆପଣ ଇ 25 ଡିସମିଲ ଯେନ୍ ଏରିଆ? ଆଜ୍ଞା, ଆଜ୍ଞା। ସେଦିନେ ଆମେ ଇଣ୍ଟରକ୍ରପ୍ କରିଛୁଁ, ଯେନ୍ଟା କି ଅଦା କରିଛୁଁ। ଟୋଟାଲ ଅଦା ଲାଗିଛେ ବି। ସେଥିରେ ବି ଗୁଟେ ଡ୍ରାଗନ୍ ସରଲା ପରେ ଆମେ ଇନକମ୍ କରିପାରମା। ଆଚ୍ଛା, ତାମାନେ ଇଣ୍ଟରକ୍ରପିଂ ସିଷ୍ଟମ? ଇଣ୍ଟରକ୍ରପିଂ ଇନେ ସବୁ କରିପାରବେ। ଆଚ୍ଛା। ହଁ। କେନ୍ କେନ୍ ଟାଇପ୍ର ଚାଷ କରିପାରବେ ଇଣ୍ଟରକ୍ରପିଂ? ଇନେ ଅଦା କରିପାରବେ, ମକା କରିପାରବେ, ସିଜନ ୱାଇଜ୍ ଯେନ୍ଟା ଚାଲସି କୁବି କରିପାରବେ। ଆଚ୍ଛା। ମାନେ ଟୋଟାଲ ଚାଷ କରି ହେବା ଇନେ। ମାନେ ଏଇ ଯେନ୍ ମଝି ମଝି ମଝିରେ ଯେନ୍ ସ୍ପେସଟା ଅଛି, ସେନେ ସବୁ କରିପାରବେ। ମଝିରେ ଆପଣ ମେକା କରିପାରବେ, କୁବି କରିପାରବେ। ଆଜ୍ଞା, ଆଜ୍ଞା। ଡିଷ୍ଟାନ୍ସ କେତେ ରହୁଛେ ଦୁଇ ଗଛ ଦୁରିଆ? ଏଟା 8 ଫୁଟ ଡିଷ୍ଟାନ୍ସ ଅଛି ଆଜ୍ଞା। 8 ଫୁଟ। ଆଉ 8 ବାଇ 5.5। 8 ବାଇ 5.5 ଅଛି। ଆଜ୍ଞା। ଏତ୍କିରି ଆପଣ କରିଛନ୍। ଆଉ ମାନେ ଏଇଟା ଏତ୍କିରି କରବାର୍ କଥା ନା? ନାଇଁ, ନାଇଁ, ଏଇଟା ଇହାଦେ 12 ବାଇ 7ରେ ଲଗାଯାଉଛି। 12 ବାଇ 7। 12 ବାଇ 7ରେ। Line to line 12। 12। ଆଉ ଗଛରୁ ଗଛକେ 7 ଫୁଟ, ହଁ। 7 ଫୁଟ। ଇଟା କଲେ ଠିକ୍ ତାମାନେ। ଆଜ୍ଞା। ମାନେ ଅଧିକା ଆସଲେ ବି ତାମାନେ ମେଣ୍ଟେନାନ୍ସ କରିହେବା ତାମାନେ। ହଁ ଆଜ୍ଞା। ଆଉ ଇ ମଝିରେ ମଝିରେ ଟାଇମ୍ ଟୁ ଟାଇମ୍ ଜୁତବାର ବି ପଡୁଛେ ତାମାନେ। ହଁ, ହଁ। ୱିଡର ମେସିନ୍? ୱିଡର ମେସିନ୍‌ରେ ଏନେ ଆମେ ଭିତରେ ଜୁତିକିରି ଅଲଗା ଚାଷ ସବୁ କରିପାରମା। ଅଲଗା ଚାଷ ମାନେ କରିପାରମା, ଇଣ୍ଟରକ୍ରପିଂ। ଏବେ କହୁନ୍, ଏଟାକେ ମେଣ୍ଟେନାନ୍ସ କେନ୍ତା କରି କରୁଛନ୍? ସାର୍ ଉଷୋ ଆଉ ବାକି ବି ଜିନିଷ୍, ଆମେ ଲେବର ଆପଣ କେତେ ରଖିଛନ୍? ନାଇଁ, ନାଇଁ, କିଛି ଆମେ ତ ଲେବର କିଛି ନାଇଁ, ଆମେ ନିଜେ ଏକା କରସୁଁ ସବୁ। ସବୁ ଜିନିଷ୍ ନିଜେ? ନିଜେ ଏକା କରସୁଁ ଟୋଟାଲ। ଲେବର ବିଲକୁଲ ନାଇଁ? ଇନେ 80% ଅର୍ଗାନିକ କରାଯାଏସି। ଆଚ୍ଛା, ଆପଣ, ହଁ, ମୋର ସେଟା ବି ଗୁଟେ କ୍ୱେଶ୍ଚନ୍। ଇ ଯେନ୍ ଚାଷ୍ କରୁଛନ୍, ଆପଣ କେମିକାଲ ୟୁଜ୍ କରୁଛନ୍ ନା ଅର୍ଗାନିକ ହିସାବେ? ନାଇଁ, ଇଟା 80% ଅର୍ଗାନିକ କଲେ ଟିକେ ଭଲ୍ ରହୁଛେ ଗଛଟା। ଆଚ୍ଛା। 80% ଅର୍ଗାନିକ ଏକା କରସୁଁ, ଗୋବର ଖତ ଲଗାସୁଁ, ତାପରେ OSD କମ୍ପୋଜର ଇଟା ମାନେ ଦେସୁଁ, ନିମ୍ ତେଲ୍ ସ୍ପ୍ରେ କରସୁଁ। ଇଥିର୍ ଲାଗି ସ୍ପେଶାଲ କିଛି ମାଏଟ୍ ଦରକାର ନା ଯେକୌଣସି ମାଟିରେ ବି ହେଇଯିବା ଏଇଟା? ନାଇଁ, ଏଇଟା ଯେହେତୁ କ୍ୟାକ୍ଟସ୍ ହେ, ଇନେ ଯେକୌଣସି ମାଏଟ୍ ହେଲେ ବି ହେଇଯିବା। ଆଚ୍ଛା, ଆଁଟେ କଲେ ବି ଚଲବା? ଆଁଟେ କଲେ ବି ଚଲବା, ବାକି ପାଣି ଜମା ହଉଥିଲା ଜାଗାରେ ଇ ନି ହେଇପାରେ। ଆଚ୍ଛା, ଆଚ୍ଛା, ପାଣି ଜମା ପାଣି ଜମା ହେଲା ଜାଗାରେ ନି ହେଇପାରେ, ବାକି ସବୁ ମାଟିରେ ହେଇପାରବା। କ୍ୟାକ୍ଟସ୍ ଟାଇପର ଯେହେତୁ ଗଛ ହେ, ତାମାନେ ବୋଇଲେ ପାଣି ବର୍ଷା ଦିନେ ପାଣି ଜମା ନି ହଉଥିବାର ଅଛେ, ତାର ମୂଲ୍ ନାଇଁ ହେଲେ ସଢ଼ି ଯାଏସି। ଆଉ ଏଥିରେ ରୋଗ ପୋକ କେନ୍ତା କେନ୍ତା ଟାଇପର? ରୋଗ ପୋକ ଆଜ୍ଞା ଏଥି କିଛି ନାଇଁ, ଖାଲି ଗୋଟେ ଫଙ୍ଗସ୍ ଖାଲି ଲାଗ୍ସି ନ ଏଟାକେ। ଏଟା ଖାଲି ଫଙ୍ଗସ୍? ହଁ, ଫଙ୍ଗସ୍। ସେ ଫଙ୍ଗସ୍‌ରୁ ତାମାନେ ରକ୍ଷା କରବାର ଅଛି। ହଁ। ବାକି କିଛି ନାଇଁ? କିଛି ନାଇଁ। ସେଥିର୍ ଲାଗି ଆପଣ କାଣା କାଣା ୟୁଜ୍ କରସନ୍? ଏଥିରେ ଯେନ୍ 20% ଆମେ କେମିକାଲ ୟୁଜ୍ କରସୁଁ ଟିକେ। ଆଚ୍ଛା। ତାପରେ OSD କମ୍ପୋଜର ବି ସ୍ପ୍ରେ କରସୁଁ ଏଥିରେ। ତାପରେ ନିମ୍ ତେଲ୍ ସ୍ପ୍ରେ ମାରସୁଁ। ଇଟା ମାନେ ତାମାନେ କରୁଛନ୍, ହଁ, ଫଙ୍ଗସ୍‌କେ ଇଟା କରବାର୍ ଲାଗି। ହଁ। ବାକି ଅଲଗା କିଛି ରୋଗ ପୋକ ନାଇଁ? ନାଇଁ, ଅଲଗା ରୋଗ ପୋକ କିଛି ଲାଗେନି ଏଥିକେ। ଆଉ ଇଟା ଯେନ କଲେ ବି ତ କିଛି ଟେନସନ୍ ନାଇଁ ତାମାନେ, ନାଇଁ? ହଁ। କେନ୍ସି ଗାଏ ଖାଇବାର କିଛି ଟେନସନ୍ ନାଇଁ? ଏନ୍ତା ଖାଇବାରଟା କିଛି ନାଇଁ। ବାକି ଯଦି ବାହାରେ କରବେ ବୋଇଲେ ସେଫ୍ଟି ଲାଗି ବାଉଣ୍ଡ୍ରି ଲଗାବେ ଟିକେ। ଯେହେତୁ ଇଟା ଫ୍ରୁଟଟା ଟିକେ ଅଧିକା ରେଟ୍‌ରେ ବିକ୍ରି ହେସି, ଲୋକମାନେ ମାନେ ଖାଇଦେବେ। ହଁ, ବିଲକୁଲ, ବିଲକୁଲ, ବିଲକୁଲ। ସେଥିର୍ ଲାଗି ଟିକେ ସେଫ୍ଟି ବାଉଣ୍ଡ୍ରି ୱାଲ୍। ଟିକେ ୟୁନିକ୍ ଜିନିଷ ହେ, ଲୋକ୍ ଯେନ୍ତା ହେଲେ ଦେଖିଲେ ତାମାନେ ମନ୍ ଲାଗବା ନେବାର୍ ଲାଗି। ଆଜ୍ଞା। ବିଲକୁଲ, ବିଲକୁଲ। ଆଉ ଗୁଟେ ଜିନିଷ ଦେଖୁଛେଁ ଆଜ୍ଞା, ଆପଣ ଇନ ଗ୍ରୀନ୍ ନେଟ୍ ବି ଦେଇଛନ୍, ଇଟା କେନ୍ଥିର୍ ଲାଗି ଦେଇଛନ୍? ଗ୍ରୀନ୍ ନେଟ୍ ଇଟା ଆଜ୍ଞା ଖରା ଦିନେ ଏଟାକେ ଟେମ୍ପରେଚର ଟିକେ କମ୍ ଏଟା ଛାଇ କରବାର୍ ଲାଗି ଏଟା ଆମେ ମାର୍ଚ୍ଚ ମାସେ ଉପରେ ଛାଉଣି ଟିକେ କରସୁଁ। ମାନେ ଟେମ୍ପରେଚର ମେଣ୍ଟେନ୍। ହଁ, ଯେହେତୁ ଖରା ଆମର ଇଟା 38 ଡିଗ୍ରୀ ଟେମ୍ପରେଚରରେ ହେବାର କଥା ଇ ଚାଷ୍। ଆଚ୍ଛା। ଆମର ଇନେ ଯେହେତୁ 45 ଡିଗ୍ରୀ ଯିବା ବୋଲେ ଆମେ ଟିକେ ଛାଇ ଲାଗି ଏଟାକେ ଇ ପ୍ରକାର ବ୍ୟବସ୍ଥା କରାହେଇଛେ। ମାନେ ଖରା ମାସେ ଆପଣ ଏଟାକେ ପୁରା ହଁ, ଢାକି ଦେବାର୍ ପଡ଼ସି। ଆଜ୍ଞା। ଫ୍ରୁଟ୍ ମାନେ ବି ଦେଖମା କେନ୍ତା କେନ୍ତା ଆସୁଛେ। କେତେ ଆପଣଙ୍କର ଇନ କେତେ କେଜି ତକ୍ ଆସୁଛେ ଓଜନ ତାର? ଓଜନ ଆମର ଇନେ ଇ ଫ୍ରୁଟ୍ ଇଟା 800 ଗ୍ରାମ ତକ୍ ଆଏସି ଗୁଟେ ଫ୍ରୁଟ୍। ଗୁଟେ ଫ୍ରୁଟ୍ 800 ଗ୍ରାମ ଆସୁଛେ। 800 ଗ୍ରାମକେ ଆପଣ ତାର ଏଭାରେଜ ନିହାତି ଆପଣଙ୍କର ନିଏ 450, 500 ହେଲେ ହିଁ ଗୁଟେ ମାନେ କିଲୋରେ ତିନିଟା ଫ୍ରୁଟ୍ ଆଏଲେ ହିଁ ମାର୍କେଟରେ ଭଲ୍ ଚାଲସି। ଆଚ୍ଛା। ଆରୁ 1 କିଲୋର ଫ୍ରୁଟ୍ ଯଦି ବାହାର କର୍ମା ବୋଇଲେ ଗୁଟେ କଷ୍ଟମର ନେବାର୍ ଲାଗି ବି ବିଲକୁଲ ସମ୍ଭବ ନାଇଁ ସେ ସେଟା। ବିଲକୁଲ। ଆମେ ମାର୍କେଟର ବି ତାର ଚାହିଦା ଦେଖବାର ପଡ଼ବା। 450ରୁ 500 ଗ୍ରାମର ଫ୍ରୁଟ୍ ଏକା ବେଷ୍ଟ ଚାଲସି ମାର୍କେଟ। ଆଉ ମାର୍କେଟ ଏରିଆରେ ଜଣେ ଜଣେ ଆସୁଛନ୍ କି ଗୁଟେ ଫ୍ରୁଟ୍ ବି ନଉଛନ୍ ତାମାନେ ଟେଷ୍ଟ କରବାର୍ ଲାଗି। ଆଜ୍ଞା। ସେଟାକେ ସେମାନେ 50 ଟଙ୍କା କିମ୍ବା ହଁ, 50 ଟଙ୍କା, 60 ଟଙ୍କା ନେଲେ, 100 ଟଙ୍କାରେ ବି ନେଲା ବି, ସେ ଫାର୍ଷ୍ଟ ଟାଇମ୍ ନେଲା ବୋଲେ ଖାଇଲା ପରେ ବି ଭଲ୍ ନି ଲାଗଲା ବୋଲେ ବି ଚଲବା। ବିଲକୁଲ। କିନ୍ତୁ 1 କିଲୋର ଫ୍ରୁଟ୍‌କେ ଆମେ 200 ଟଙ୍କା ଯଦି ନେଇକିରି ଯିମା ବୋଲେ ଟିକେ ଖରାପ ଲାଗବା ତାହାକେ। ଯଦି ବି ନାଇଁ ନିଅନ୍ 200 ଟଙ୍କାରେ, ତାମାନେ ଗୁଟେ ଫଲ୍ କେ କିଏ ନାଇଁ ନିଅନ୍। ଆଉ ମେନ୍ କଥା ହଉଛି ମାର୍କେଟିଂ, ଆପଣ ମାର୍କେଟିଂ କେନ୍ତା କରି କରୁଛନ୍? ମାର୍କେଟିଂ ଆଜ୍ଞା, ପହଲା ମୁଇଁ ତ ଯେତେବେଲେ ଯୋଗେଇ ଦେନି, ଇ ଫଲ୍ ତ କିହେ ନି ଜାନବାର୍ ଇନେ। ପହଲା ବର୍ଷ, ଯେନ୍ ପହଲା ବର୍ଷ ବାହାରଲା, ବଲାଙ୍ଗୀରକେ ଧରିକିରି ଗନି 5 କିଲୋ ଫଲ୍ ଯେ ଟୋଟାଲି ବିକି ଏକା ନି ପାରନି। କାଣା କାଣା ବୋଲି କହୁଥିବେ ସବୁ। କାଣା ଏଇଟା କାଣା ବୋଇଲେ ଫେର୍ ଫିରେଇ ଆନନି ଆଜ୍ଞା। ହଁ। ତାପରେ ଫାର୍ଷ୍ଟ ହେତ୍କେ ଭାବନି ମାର୍କେଟିଂ କେନ୍ ହିସାବେ କରାଯିବା। ହଁ। ଯେନ୍ ଫଲ୍ ବାହାରଲା ହେତ୍କେ ନିଜେ ମୁଇଁ ମାନେ ଷ୍ଟଲ୍ ଲଗାନି ବଲାଙ୍ଗୀରରେ, ନିଜେ ସେଲିଂ କନି 2-3 ବର୍ଷ ତ। ତାପରେ ହେତ୍କେ ଲୋକମାନଙ୍କୁ ବୁଝାନି, ଇ ଫ୍ରୁଟ୍ ଏନ୍ତା ଏନ୍ତା, ଏଥିରେ ଭିଟାମିନ୍ ଏନ୍ତା ଅଛେ ସବୁ ଖାଇଲେ। ତାପରେ ଲୋକମାନେ ବି ଇହାଦେ ୟୁଟ୍ୟୁବ୍ ନେ ଆଡଭାନ୍ସ ପଲେଇ ଯାଇଥିଲେ ନ। ଏବେ ମାର୍କେଟିଂ ଆଉ ଯିବାର୍ କେ ନି ପଡ଼ବାର୍ ନ, ଯେହେତୁ ଲୋକମାନେ ବାହାରକେ ଆସନ୍ ନାଇଁ। ଆସୁଛନ୍ ନାଇଁ। ଆଜ୍ଞା। ଆମେ ତ ଇ ଉପରେ ବେଶୀ ନି କହିପାରୁଁ। ଯେହେତୁ ଇଟା ଇ ଫ୍ରୁଟ୍ କେ ବେଶୀ ସୁଗର ବାଲେ, ବ୍ଲଡ୍ ଲେଭେଲ୍ ଯାର୍ କମ୍, କ୍ୟାନ୍ସର ବାଲେ, ଇମାନେ ପ୍ରାୟ ଇ ଫ୍ରୁଟ୍ କେ ପ୍ରାୟ ନେସନ୍। ଆଚ୍ଛା। ଆଉ ଇଟା ଯେହେତୁ ଇଟା ଗୁଟେ ସୁପର ଫ୍ରୁଟ୍ ଏ, 12ଟା ସୁପର ଫ୍ରୁଟ୍ ଭିତରେ ଡ୍ରାଗନ୍ ଫ୍ରୁଟ୍ ବି ଗୁଟେ ସୁପର ଫ୍ରୁଟ୍। Super fruit. ଆଜ୍ଞା। ଆଉ ଆପଣ ଯେନ୍ ଭେରାଇଟି କରୁଛନ୍, ଇଥିରେ ଭିତର କେନ୍ କଲର୍ ଦିଶୁଛେ? ଇଟା red colour. Red colour. ଆଗକେ ଆମେ ଦେଖମା ବି କାଟିକରି। ବିଲକୁଲ। ଆଜ୍ଞା। କାଟିକରି ଟେଷ୍ଟ କରି ଦେଖମା। ଟେଷ୍ଟ ବି କରବେ। ସବୁ ଜାଣି ପାରମା। ବିଲକୁଲ, କେନ୍ତା ଟେଷ୍ଟ ଆସୁଛେ। ଆପଣ କହୁଛନ୍ କି ଇନ ଅର୍ଗାନିକ ହିସାବରେ, 80% ଅର୍ଗାନିକ ହିସାବରେ କରୁଛୁଁ କହୁଛନ୍, ତ ଅର୍ଗାନିକ ହିସାବରେ କେନ୍ତା ଲାଗୁଛେ ଟେଷ୍ଟଟା? ହଁ, ସେଟା ଆପଣ ମାନେ ଏକା କହିବେ। ବିଲକୁଲ। ମୁଇଁ ତ କହିଲେ ଟିକେ ଠିକ୍ ନାଇଁ ସେ। ବିଲକୁଲ, ବିଲକୁଲ ଆଜ୍ଞା। ଆଉ ଆପଣ କହୁଥିଲେ ଆପଣ ଟାଇଲ୍ ମିସ୍ତ୍ରୀ। ଆଜ୍ଞା। ଆଉ ଟାଇଲ୍ସ ମିସ୍ତ୍ରୀ ସାଙ୍ଗେ ସାଙ୍ଗେ ଆପଣ ତାମାନେ ନିଜର ବେର୍‌ରେ ଡ୍ରାଗନ୍ ଫ୍ରୁଟ୍ ଚାଷ୍ କରିକରି, ହଁ, ଏଥିରେ ଏକ୍ସଟ୍ରା ଗୁଟେ ଇନକମ୍ ସୋର୍ସ। ହଁ, ଏଥିରେ ଦେଖୁନ୍, କିଛି ମ୍ୟାନେଜମେଣ୍ଟ ଆଉ କିଛି କରବାର୍ ନାଇଁନ। ଫାର୍ଷ୍ଟ ଗୁଟେ ବର୍ଷ ଯଦି ଲଗେଇଦେଲେ, ଠିକ୍ ହେଇଗଲା ପରେ ଆପଣ ସକାଲୁ ଟିକେ ଆମେ ଦେଖିଦେସୁଁ, ଆଉ 8ଟାରେ ଖାଇ ପିଇକରି କାମକେ ବାହାରି ଯାଏସୁଁ। ଆଚ୍ଛା। ଏଥିରେ ଯେହେତୁ ପାଣିର ଦେବା, ଡ୍ରିପ୍ ଇରିଗେସନ୍ ଲାଗିଛେ ସବୁ। ଆଚ୍ଛା, ସବୁ ଡ୍ରିପ୍ ଇରିଗେସନ୍। ଡ୍ରିପ୍ ଇରିଗେସନ୍‌ରେ ସବୁ ହେସି, କମ୍ ପାଣି ଲାଗ୍ସି ଇନେ। ଠିକ୍ ଅଛେ। ଆଉ ମାର୍କେଟରେ ତାର ଟାଇମ୍ ରୁ ଟାଇମ୍ ରେଟ୍ କମସି ଭଲିଆ ଲାଗ୍ସି ନା ରେଟ୍ ଫିକ୍ସ ହିଁ ରହୁଛେ ଗୁଟେ? ରେଟ୍ ତ ପ୍ରାୟ ନି କମେ, ତାର ଯେହେତୁ ଚାହିଦା ଅଛି। ଚାହିଦା ଅଛି। ପ୍ରାୟ 200 ଏକା ତାର ଫିକ୍ସଡ ଏକା, 200 ଟଙ୍କାରେ ଏକା ଯାଉଛି। ଟୋଟାଲ ସବୁଆଡ଼େ ଏକା ବିକ୍ରି ହେସି। 1 କେଜିକେ 200 ଟଙ୍କା? ଆଜ୍ଞା। ଆଉ 1 କେଜିରେ ଆପଣ ଦୁଇଟାରୁ ତିନିଟା? ହଁ, ଦୁଇଟାରୁ ତିନିଟା ଆସିଯାଏସି। ଆସିଯାଉଛି। ଆଜ୍ଞା। ଆଉ ଆଜ୍ଞା, ଆପଣ ବି କିଛି ପଚରାବାର୍ ଲାଗି ଚାହିଁବେ ଆଜ୍ଞାକୁ, ଆଉ ଆପଣ କିଛି ଶିଖବାର୍ ଲାଗି ଚାହୁଁଛନ୍? ମୁଇଁ କରବାର୍ ଲାଗି ଚାହୁଁଛେ ଆଜ୍ଞା, ଆପଣଙ୍କୁ ଟିକେ ପଚରି ଯାଇଛେ ଆଜ୍ଞା। ଆଚ୍ଛା, ଆଚ୍ଛା। ହଁ। ଏଟା କେନ୍ତା କେନ୍ତା ଜଗାଲେ କାଣା ହେବା ବୋଲି ଏଟା ପଚରାବାର୍ ଲାଗି ଆଇଛେ ଆଜ୍ଞା। ଆଜ୍ଞା, ଯଦି ଆଗକେ ଜଗାବେ ବୋଇଲେ ଆମେ ତ ଚାରା ଦେମା ଏ। ଆଜ୍ଞା। ଚାରା ଦେଇକରି ଆଜ୍ଞାକେ ଅଧା ବାଟେ ବି ନି ଛାଡ଼ି ଦଉଁ। ବିଲକୁଲ। ଯେହେତୁ ଚାରା ଦେଇକରି ଆଜ୍ଞାକେ ପୁରା ସହଯୋଗ କର୍ମା ଆଗକେ, ଯେତେବେଲେ ଫ୍ରୁଟ୍ ଜବ୍ ତକ୍ ନି ବାହାରବାର୍ ତ। ବିଲକୁଲ, ବିଲକୁଲ। ସାହାଯ୍ୟ କର୍ମା ଆର୍ ଆଗକେ ଆଜ୍ଞା ବି ମୁଇଁ ଯେନ୍ତା ଆଗକେ ଇହାଦେ ଗୁଟେ ଇନକମ୍‌ଟେ ଆସିଛେ, ଆଜ୍ଞା ବି ସେନ୍ତା ଇନକମ୍ କରିପାରବେ ଆଗକେ। ବିଲକୁଲ, ବିଲକୁଲ। ସେଟା ମୁଇଁ ଚାହୁଁଛେ ଆଜ୍ଞା। ଆଜ୍ଞା। ଥରେ ଜଗାଲେ ମାନେ ଗୁଟେ ପରମାନେଣ୍ଟଲି 10 ବରଷ ତକ୍, ମିନିମମ୍ 10-15। ପରିଶ୍ରମ ଆଗକେ କିଛି ନାଇନ, ଥରେ ଯଦି ହେଇଗଲା। ଆଜ୍ଞା। ଆଜ୍ଞା କହୁଛନ୍ କି ସେ ନିଜେ ହିଁ ମେଣ୍ଟେନାନ୍ସ କରିଦଉଛନ୍ ଗୁଟେ ଟାଇମ୍ ବାହାର କରି ସକାଲୁ ଆଉ ବେଲ୍ ବୁଡ଼େ। ବାକି ଟାଇମ୍‌ରେ ସେ ହଁ, ଯେହେତୁ ନିଜର କାମ ବି କରି ଯାଉଛନ୍। ଅଲଗା କାମ ଯେହେତୁ ଅଛି। ଆଜ୍ଞା। ବିଲକୁଲ, ବିଲକୁଲ। ଆଉ କିଛି କହେବେ ଆଜ୍ଞା ଏଥିର୍ ବାବଦେ ଏକ୍ସଟ୍ରା, ଆପଣଙ୍କର ପାସେ କିଛି ଏକ୍ସପିରିଏନ୍ସ ଯେନ୍ଟା ଅଛି? ଏକ୍ସପିରିଏନ୍ସ ବୋଇଲେ ଯେନ୍ଟା କି ଯେନ୍ ଚାଷୀ ଭାଇମାନେ ଯଦି ଆଗକେ କରବାର୍ ଲାଗି ଚାହେଁବେ, ଆମନୁ ଚାରା ନେଇ ପାରବେ, ଆଉ ଲଗେଇ ପାରବେ, ପୁରା ସହଯୋଗ କର୍ମା। ଯେହେତୁ ଏଇଟା ଲଙ୍ଗ ଟାଇମ୍ ତକ୍ ଚାଲବା। ଆପଣଙ୍କର ଜାଗା ଲୋକେସନଟା ଟିକେ କହିଦେବେ, ଏଇଟା କେନ୍ ଜାଗା? ଲୋକେସନଟା ଏଇଟା ଶିବତଲା ପଞ୍ଚାୟତ, ନାଇକେନପାଲି, ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଏଇଟା। ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆଜ୍ଞା। ଆମର ବଲାଙ୍ଗୀରରୁ ଆସଲା ବେଲେ ଆମର ପାଟନାଗଡ଼ ରାସ୍ତା ଯେନ୍ ରହୁଛେ? ପାଟନାଗଡ଼ ରାସ୍ତାରୁ ଏଇଟା ସାଇଡ୍‌କେ ରହୁଛି ଇଆଡ଼େ। ଆଚ୍ଛା, ଆଚ୍ଛା, ଠିକ୍ ଅଛି। ଆମର ପଥରଚେପା ଆଡ଼ୁ ଆସବାର୍‌କେ ପଡ଼ବା। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ସବୁ କିଛି ଡିଟେଲରେ ବତେଇଥିବାର ଲାଗି। ଆଜ୍ଞା, ନମସ୍କାର। ନମସ୍ତେ। ତ ଏବେ ଆମେ ଟେଷ୍ଟ କରି ଦେଖମା, ଏତାର ଟେଷ୍ଟ କେନ୍ତା ରହୁଛେ ଯେ। କେନ୍ତା ଟେଷ୍ଟ କେନ୍ତା ଅଛି ସାର୍? ମୁଇଁ ଖାଇଥିଲି ବଲାଙ୍ଗୀର ମାର୍କେଟରେ ଘିନି କରି। ଆଜ୍ଞା। ସେନଟା ତ ଏତେ ମିଠା ନାଇଁ ଲାଗୁଥେ। ଆଜ୍ଞା, ସେଟା ଯେହେତୁ କଞ୍ଚାଟା ବାହାରୁ ଆଏସି ଆଜ୍ଞା, ତ ସେଟା ପାଚଲାଟା ପଠାଲେ ବାଟେ ହିଁ ଖରାପ ହେଇଯିବା। ଆଚ୍ଛା। ଏଇଟା ଆପଣ ଡାଇରେକ୍ଟ ପାଚିଛେ ଆଉ ଫ୍ରେଶଟା ପୁରା ଏଇଟା ଖାଉଛନ୍। ମାନେ ଏଇଟା ପୁରା ଫ୍ରେଶଟା ଏବେ କାଟି କରି ଦେଲେ ଆଉ। ଆଜ୍ଞା। ତ ତାର ଟେଷ୍ଟ ବହୁତ ବଢ଼ିଆ ଅଛେ।